ପଚାରନ୍ତି ରାଇ ଲୋ, ମକର କି କାରଣ ସହି। ଆର୍ ପଚାରନ୍ତି ରାଇ ଲୋ, ମକର କି କାରଣ ସହି। ସଜନୀ ଲୋ, ମକର କି କାରଣେ ବିଜେ କଲ? ମକର ଲୋ। କେଭେ ନାଇଁ କି କାଲେ ନାଇଁ କି ବେଲେ ନାଇଁ କି କେନ୍ ଦିନ ବି ନାଇଁ। ହଁ। ଆଜ୍ କେନ୍ତା ଆଜି ରାତିରେ ପଲେଇ ଆସଲ ବୋଲୁଛେଁ। କେନ୍ତା ପଲେଇ ଆସଲ? ଓହୋ। ଏ, ଗୁଟେ ମନର କଥା କହେବା ଲାଗି ତୁମର ଘରକେ ଆସିଛେଁ ଲୋ। ମା, କାଁ ମନର କଥା କହେବ ଲୋ? କାଁ ମନର କଥା ବଲସ କେଁ? ଓହୋ। ଏ, ଇଥର ତମର ଗୁଟେ ଲଟେରୀଟେ ଫିଟିଛେ ଲୋ। ମୋରଟା ଫିଟିଛେ? ହଏ। ସତେ କାଁ? ସତେ ଲୋ। ସତେ ଲୋ। ହଁ। ଆର୍ ଶ୍ରାବଣର ଝରି ଆଥି, ଆର୍ ବାଜୁଛେ ମାନ୍ଦଲ ରେ ମକର, ମକର, ମକର ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ସତରେ ଭାଇ, ତମକୁ ଦେଖିକରି ମତେ ବଡ଼ା ଡର ଲାଗି ଯାଉଛି। ନାଇଁ ଡର ଲୋ। ନାଇଁ ଡରେ। ହଁ, ହଁ। ଆର୍ ଶ୍ରାବଣର ଝରି ଆଥି ବାଜୁଛେ ମାନ୍ଦଲ ରେ ମକର, ମକର, ମକର ମୋର ବଉଲ। ଶ୍ରାବଣର ଝରି ଆଥି ବାଜୁଛେ ମାନ୍ଦଲ ରେ ମକର, ମକର, ମକର ମୋର ବଉଲ। କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ, ମାରୁଛ କହର ରେ ମକର, ମକର, ମକର ମୋର ବଉଲ। ଆର୍ ମାଖିଛ ବାସନା ତେଲ, ମାରୁଛ କହର ରେ ମକର, ମକର, ମକର ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେଲେ ମକର ଲୋ, ଗୁଟେ କଥା ଲୋ ଭାଇ, କାଣା ଜାନିଛ? କହିଦେମି ତ? ହଁ, ହଁ। ମାମୁଁ ଗୋ, ଆରେ ଲାଲ ଜରଦର ସିନ୍ଦୁର ଟିକା ମଙ୍ଗେ ଯାଏ ମାନି। ଆର୍ ପଟିଆ ଡରିଆ ତମର ମନକେ ନେସି ଘିନି। ଆରେ ଲାଲ ଜରଦର ସିନ୍ଦୁର ଟିକା ମଙ୍ଗେ ଯାଏ ମାନି। ଆରେ ଆର୍ ପଟିଆ ଡରିଆ ତମର ମନକେ ନେସି ଘିନି। ଆର୍ ବୟସ ତୁମର ହେଉଥିବ 16 କି 17 ରେ ମକର, ମକର, ମକର ମୋର ବଉଲ। ଆର୍ ବୟସ ତୁମର ହେଉଥିବା 16 କି 17 ରେ ମକର, ମକର, ମକର ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କଙ୍କରା ଖୁଲା ପରଦୁଷ୍ଟିଆ ମାଝି ବୁଧିଆ। ଓ, ହେଲେ ମାମୁଁ ଗୋ, ଆର୍ କେନ୍ତା ହେଇଛି ଜାନିଛ? କେନ୍ତା ହେଇଛି? ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ନାଇଁ ଦିଶୁଛେ ରେଡ଼ି। ଆରେ ଲାଜର ସିନ୍ଦୁର ଟିକା ମୁଖେ ଯାଏ ମାନି। ଆର୍ ଦିହିକେ ଜାନି ଟାନି ଟାନି 12। ଆର୍ ପିନ୍ଧି ଦେଇଛ ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମର ଲହର ଝପରରେ ମକର, ମକର, ମକର ମୋର ବଉଲ। ଆର୍ କେଭେ ନାଇଁ ଗଲା ତୁମର ଲହର ଝପରରେ ମକର, ମକର, ମକର ମୋର ବଉଲ। ଏ ତୁମେ ଏତି ରାତି କେନ୍ତା ଢଙ୍ଗେ ଆଇଲ? ବୋଇଲ ତୁମେ ଏତି ରାତି କେନ୍ତା ଢଙ୍ଗେ ଆଇଲ? ମକର, ସତେ ରେ ଭାଇ, କାହିଁ ଆସୁଛ, ମତେ ଖୁଲି ଖୁଲା କରି କହିଦିଅ। କାହିଁ ଆଇଛେଁ ଯେ ଖୁଲି କରି କହିଦେଲେ କହେ ବିଶ୍ୱାସ କରବ? ସତେ କେଁ? କହିଲୁ। ମାମୁଁ ଗୋ, କହିଦେବା ନାଇଁ କେଁ? ସମୟ ବି ନାଇଁ ନ। ଆଗୋ ଦୁତିକା ବୋଇଲେ ଶୁଣଲ ସହି, ଆର୍ ଗୁପତ କଥା ଏ କହିବି ମୁଇଁ। ଗୁପତ କଥା ବୋଇଲେ କଲା, କଲା, କୁହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। ହେନ୍ତା କେଁ? ହଁ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାଲୁ କାଏଁ? ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଆଉ ତୁମ ଠାରେ ତାଙ୍କର ବୋଲିଛି ମନ, ସତ ପୁରୁଷ ଭମର। ଆଗୋ ସେଇ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ, ରାଧିକେ ରେ ମକର। ସହିରେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। କା କଥା କହେଲା ବାଗୁର ନାକସା ବାଗୁର ଫଁ କରୁଛେ। ଆଗୋ ସେ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନୀ ଲୋ। ସହିରେ ପୂର୍ବ ଭାଗ୍ୟ ଥିଲା ତୋର। ମୁଇଁ ଯେ କାଁ କଥା କହୁଛେ, କାଁ କାଁ ବୋଲୁଛେ? କାଁ ହେଲା ଯେ? ଭାଇ, କାଇଁ ନାଇଁ ହେଲା କଥା ମାନେ କହୁଛି। କେନ୍ତା ନାଇଁ ହେଲା କଥା, କେନ୍ତା ହେଲା କଥା ଯେ ମା? କହିଦେମି। କହିଦେ। କେନ୍ କାହ୍ନୁ ପରେ ସେ ପିଲା, ସେ ପିଲା ପରେ ମତେ ଭଲ ପାଉଛନ୍ ଯେ। ହଏ, ହଏ। ଇ ଭାଇ ଖାଇ ଦେଖ ତ ପର ବୁଦ୍ଧି ନେ ଏତ୍କି ରାତିରେ ଆମର ଘରକେ ଆସିକି ମତେ କହୁଛନ୍ ଯେ। ଇ ଆମର ତମର ଲଟେରୀ ଫିଟି ଯାଇଛେ, ସେ ହେନ୍ତା ହେଲା। ହେଟା କାଁ ଲଟେରୀ ଗୋ ମାମୁ? ଇଏ ବୁଆ ଯେତେ ଖାଇଲା ବୁହେଲା ବାଲା ନାଇଁ ସରେ। ଏଁ? ଯେତେ ଖାଇଲା ବୁହେଲା ବାଲା ନାଇଁ ସରେ। ନା ଗୋ। ମୁଇଁ ନାଇଁ ଯା। କାଁ ହେଲା ଯେ? ନାଇଁ। ଏ ଥରେ ନ କରଲ। ହଁ, କରମି। ହଏ, ହଏ। ବୋଲେ ସେ ପିଲାକେ ମୁଇଁ କାଁ ବଲସି ଜାନିଛ? କାଁ ବଲସ? କହିଦେମି। ହଏ। ଏ ମା ରାଧିକା ବୋଇଲେ ବାରିକି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ମା ରାଧିକା ବୋଇଲେ ବାରିକି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଉ ଲୋଚନ ଆଉ। ଇ ମୋର ହୃଦୟ କମ୍ପନ ହେଉଅଛି ସଜନୀ ରେ ମକର। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ମକର। ଇ ମୋର ମନ୍ଦିର ଯାଏ ଭଉଣୀ ରେ ମକର। ମିତା ମା ସାତ ଲୋକକେ ଏନ୍ତା କଥା ମାନେ କହେସି କହ ତ। ଇଟା ଭଲ୍ କଥା ହେ ସେ କେଁ? ଏଁ? ଭଲ୍ କଥା ନାଇଁ କେଁ? ଇଟା ମାନେ ଭଲ୍ କଥା। ମା, ଭଞ୍ଜା ବର୍ଷି ବଲା ନା ଗୋ ମାମୁ। ହେଟା ତରେ ଉଠିଲା ଗଲେ ଚଲବା ନା ଗୋ। ଆର୍ ହେ କଥା ତୁମେ ଡରୁଛ? ଓହୋ, ଯେ ତମେ ଯିବ କି ନାଇଁ କହ ତ? ନାଇଁ, ନାଇଁ। ନାଇଁ ଯ। ମୋର୍ ସାଙ୍ଗେ ଗଲେ ଯେ। ଆଁ? ଗଲେ ଯେ। ଗଲେ ଯେ କିରି। ହଏ। ଆରେ ଫିରି ଯା ରେ ମୋର ନବ ଛଇଲା। ଆରେ ଫିରି ଯା ରେ ମୋର ନବ ଛଇଲା। ଇ ରଙ୍ଗାଧରର କଥା ଲୋ ଶୁଣି ମୋର ମଥା। ଇ ରଙ୍ଗାଧରର କଥା ଲୋ ଶୁଣି ମୋର ମଥା। ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ। ଫିରି ଯା ରେ ମୋର ନବ ଛଇଲା ରେ, ନବ ଛଇଲା। କାଣା ଲୋ? ଆଁ? କାଁ ହେଲା? କହିଦେମି। ହଏ। ଆର୍ ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏ କି ରୀତିରେ କାହୁଁ ଶିଖିଲା? ଏ କି ରୀତିରେ କାହୁଁ ଶିଖିଲା? ଶ୍ୟାମ ଏ କି ରୀତିରେ କାହୁଁ ଶିଖିଲା? ଏ ପିଲା ନାଇଁ ବୋଲୁଥିଲା। ବୋଲୁଥିଲା? ହଏ। ତମେ ଶିଖେଇଛ? ମୁଇଁ ନି ଶିଖେଇଛି। କି ଭଲ୍ କାମ ମାନେ କରୁଛ କହ ତ ଇଟା। ଆମ ଇଟା ଭଲ୍ କାମ ନାଇଁ ସେ ନା। ହାଁ? ହେଲେ ମକର ଲୋ, ଆର୍ ଶ୍ୟାମ ଏ କି ରୀତି ମୋର କାହୁଁ ଶିଖିଲା ରେ? ଫିରି ଯା ରେ ମୋର ନବ ଛଇଲା ରେ, ନବ ଛଇଲା। ହେଲେ ମକର ଯୋ, ତମେ ଯେନ୍ ସେ ପିଲାର କଥା କହୁଛ, ଇଆଡ଼େ ଶୁଣ। ହେଲେ ମକର ଯୋ, ସେ ପିଲାର କଥା ଯେନ୍ ତମେ କହୁଛ, କେନ୍ତା ହେଇ ଜାନିଛ? ଆର୍ ପର ପ୍ରୀତି ପ୍ରିୟ ବଖ୍ୟାତ। ପ୍ରାଣେ ଡର ମରେ ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମରେ ଲାଗେ ସଙ୍ଗାତ। ପର ପ୍ରୀତି ପ୍ରିୟ ବଖ୍ୟାତ। ପ୍ରାଣେ ଡର ମରେ ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମରେ ଲାଗେ ସଙ୍ଗାତ। କିଛି ନାଇଁ। ପ୍ରଜାପତି ଫୁଲର ରସ ଟାଣିଲା। ପ୍ରଜାପତି ଫୁଲର ରସ ଟାଣିଲା। ପ୍ରଜାପତି ଫୁଲର ରସ ଟାଣିଲା। ପ୍ରଜାପତି ଫୁଲର ରସ ଟାଣିଲା ରେ। ଫିରି ଯା ରେ ମନ ବଛାଇଲା ରେ, ମନ ବଛାଇଲା। କଣ ହେଲା? ପଲ ତମେ ଇହାଦେ ଜଲଦି ଇନୁ। ଘରକେ ପଲାନ। ଆମେ ନାଇଁ ଯାଉ। ନାଇଁ ଯାଅ। ହଁ। ସେ ପିଲାର କଥା ଯେନ୍ ତମେ କହୁଛ, ହଁ। ସେ ପିଲା ତ ଛୋଟଟେ ହେଇଥିଲା। ହଏ। ଆର୍ କେନ୍ତା କରି ଏନ୍ତା କଥା ଜାନବା କହୁଛି କହ ତ। ମାମୁଁ ଗୋ, ହେ ପିଲା ପରା ଛୋଟ ଅଛେ। ଏ, କକାଲି ପରଦିନ ପିଲାକେ ଦେଖିକିରି ଆଇଥିନୁ, ଖା ହେଲାନ। ନା ଗୋ। ଆର୍ ଇମାନେ କହୁଛନ୍ ଯେ ପିଲା ଛୋଟ ଅଛେ ବୋଲୁଛନ୍। ହେଲେ ମକର, ତମେ ଯେନ୍ ସେ ପିଲାର କଥା ଯେନ୍ କହୁଛ, କହିଛେ ବୋଲିକରି, ହଏ। ଏଟା ନାଇଁ କହିଥିବା ଲୋ। ସତେ କହିଛ। କେନ୍ତା ହେଇଛେ ଜାନିଛ? ଆଁ? ସତେ କହିଛ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ବ୍ରଜ ମୋହନ, ଚିତ୍ତ ଚୋର ବ୍ରଜ ମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ସେ ବ୍ରଜ ମୋହନ, ଚିତ୍ତ ଚୋର ସେ ବ୍ରଜ ମୋହନ। କହିଲେ କି ହେବାରେ ମୋର୍ ଘରୁ ପଲା। କହିଲେ କି ହେବାରେ ମୋର୍ ଘରୁ ପଲା। କହିଲେ କି ହେବାରେ ମୋର୍ ଘରୁ ପଲା ରେ। ଫିରି ଯା ରେ ନବ ଛଇଲା ରେ, ନବ ଛଇଲା। ମକର, ଗୁଟେ କଥା କାଣା ଜାନିଛ? ଇ କଥା କିଏ କହୁଛନ୍ ଜାନିଛ? କିଏ? କହିଦେମି। ଆର୍ କହେ ଗୀତେ ରସେ ରସିକ। କଳା କାହ୍ନୁ ମୋର ବ୍ରଜ ବାଳକ, କଳା କାହ୍ନୁ ମୋର ବ୍ରଜ ବାଳକ। କହେ ଗୀତେ ରସେ ରସିକ। କଳା କାହ୍ନୁ ମୋର ବ୍ରଜ ବାଳକ, କଳା କାହ୍ନୁ ମୋର ବ୍ରଜ ବାଳକ। କଳ୍ପନା ରସ ପଞ୍ଚକରେ ଖିଲା। କଳ୍ପନା ରସ ପଞ୍ଚକରେ ଖିଲା। କଳ୍ପନା ରସ ପଞ୍ଚକରେ ଖିଲା ରେ। ଫେରି ଯା ରେ ନବ ଛଇଲା ରେ, ନବ ଛଇଲା। ବକରା, ତୁମେ ଯଦି ନାଇଁ ଯିବ ବୋଲେ ହେ ପିଲା ମରି ଯିବା ଲୋ। ମରି ଯାଉ, ନାଇଁ ଯାଉ, ଚାନ୍ ନାଇଁ ଯାଉଛି। ମା ମରିଗଲା ପରେ ଚାନ୍ ନାଇଁ ଯାଉଛି ଗୋ। ନାଇଁ ଯା। ଆଁ? ତୁମର ସବୁ ଯିବା। କାଣା ଯିବା? କି କଳା କାନୁ ସରି ଯିବା ରେ। ଏବେକା ଫାଶୀ ଲଗେଇ ହେଇ ମରି ଯିବା ରେ। ଏତେ ଧୋକା ଦେଇ ଗଲୁ ହାୟ ରେ ରାଧା। ଆସ ରେ ମୋର୍ ସାଙ୍ଗେ ଯିମା। ଏ ଆସ ରେ ଆସ ଗାଁ, ଏ ଆସ ଗୋ ମୋର୍ ସାଙ୍ଗେ ଯିମା। ଏ ତୋର ଲାଗି କଲା କାନୁ ସରି ଯିବା ରେ। ଏ ଫାଶୀ ଲଗେଇ ହେଇ ମରି ଯିବା ରେ। ଏ ତୁଇ ଧୋକା ଦେଇ ଗଲୁ ଆରେ ରାଧା। ଆସ ରେ, ଆରେ, ଆରେ, ଆସ ରେ, ଆସ ରେ ମୋର୍ ସାଙ୍ଗେ। ଆସ ରେ, ଆସ ନା, ଆସ ରେ। ବାବୁ ଗୋ, କେନ୍ତା ହେଇଛନ୍ ଜାନିଛ? ମକର ଲୋ, ଆର୍ ଦେଖିଦେଲା ଦିନୁ ହଇଲ ପାନି, ନାଇଁ ରୁଚେ ଅର ପାନି, ଚାଲୁଛି ମାଲୋ ସୟାନୀ, କେତେ କରୁଛୁ ତୁଇ ଗୁମାନେ। ବୁଝୁଛେ ଗୋ ହାୟ ଗୋ ମନ, ଯାଉଅଛେ ତେ ଯୌବନ, ଶିବ ପରେ ଲୋ ମନ ରାନୀ, ହେଉଛ ଗା ଘାତି ସାନେ। ଏ ତୋର ଲାଗି କଲା କାଣୁ ସରିଯିବା ରେ। ଏ ବାଟ ଫାଶୀ ଲଗେଇ ହେଇ ମରିଯିବା ରେ। ଏ ତ ଧୋକା ଦେଇ ଗଲୁ ହରେ ରାଧା। ଆସ ରେ, ଆରେ, ଆରେ, ଆସ ରେ, ଆସ ତମର ସାଙ୍ଗେ। ଆସ ରେ, ଆସ, ଆସ ସାଙ୍ଗେ ଯିମା। ମକର ହୋ, ଚାଲ ଲୋ ଯିମା, ଘାଏ ହେଲେ ଟିକେ ହେଲେ ମନ କର ନି କେ ଲୋ। ଆର୍ ତୁମେ ଫିରି ଯାଅ ନ। ମୁଇଁ ଫିରି ଯିମି ନ। ମାମୁ, ନାଇଁ ବୋଲଛନ୍ ଯେ। ନାଇଁ ବୋଲେ କାଁ କରବୁ? ନା ବୋଲବାର କିନି ଉପାୟ ନାଇଁ ନ ରେ। ଉପାୟ ନାଇଁ ନ। ବୋଲେ ଫିରି ଯିମା। କେନ୍ତା କରବ? ହେନ୍ତା କେ? ମକର ହୋ। ହେନ୍ତା ହେଲେ ବୋଲେ ସେ ପିଲାକେ କାଁ ବୋଲି କହେମି? ବାବୁ ଗୋ, ତୁମର ମାଇ ନାଇଁ ବୋଇଲେ ଗୋ ବା। ଆର୍ ତୁମେ କେନ୍ତା କରବ ଯେ, ତୁମର ବିଚାର ନିଜେ କର। ହେନ୍ତା ବୋଲମି? ନାଇଁ କାଁ ଗୋ ମାମୁ?